ଜୁହାର, ଜୟ ମା ସମଲେଇ। ପଶ୍ଚିମ ଓଡ଼ିଶାର ଯେତେ ବି କଳାକାର ଅଛନ୍, ଦାଦା ଭାଇ ବହେନକେ ମୋର୍ ଦିଲ୍ ସେ ଜୁହାର। ଆଉ ଯେତେ ବି ସାରା ରାଜ୍ୟରେ ମୋର୍ ଭିଡିଓ ଦେଖୁଛନ୍, ସେ ଦାଦା ଭାଇ ବହେନକେ ବି ଦିଲ୍ ସେ ଜୁହାର। ସୋ ଫ୍ରେଣ୍ଡସ୍, ଆପଣମାନେ ଜାନି ସାରିଥିବେ ନ, ଥମ୍ବନେଲ୍ ଯେନ୍ଟା ଲାଗିଛେ ଫ୍ରେଣ୍ଡସ୍, ସେ ବାବଦରେ ଭିଡିଓ ବନବା। ଆଉ କହୁଛେ ମୁଇଁ, ଶୁନ ତ, ଭିଡିଓରେ ଲାଷ୍ଟ ତକ୍ ଜୁଡ଼ି ରହ। ଯଦି ଅଧା ଦେଖିଲେ ବେଲେ ନାଇଁ ଜାନି ପାର ଫ୍ରେଣ୍ଡସ୍, କାଁଥି ଲାଗି ମୁଇଁ ଭିଡିଓ ବନଉଛେ ଆଜି। ସୋ ଫ୍ରେଣ୍ଡସ୍, ଆଜି ଟପିକଟା ଷ୍ଟାର୍ଟ କର୍ମା। ଆଉ ଟପିକଟା ଏଇଟା ହେଲା ଯେ ଆମର୍ ପଶ୍ଚିମ ଓଡ଼ିଶା ଯେନ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଯେନ୍ ଅଛେ, ଇଟା ଆର୍ ନାଇଁ ନ ବାଗିର୍ ଲାଗୁଛେ ମତେ। ପୁରା ତ ଗୁନ୍ଦଲା ଗୁବା ଘାଣ୍ଟି ସାନି କରି ସବ୍ କେଚକେଚା କରିଦେଲେ ନ। ଇ ନୂଆ ନୂଆ ଗ୍ୟାଙ୍ଗଷ୍ଟାର ମାନେ, ନୂଆ ନୂଆ କ୍ରିଏଟର ମାନେ, ଯେନ୍ କଳାକାର ମାନେ ଅଛନ୍ କିନି, ଦଦା ମାନେ, ତମକେ ଫେର୍ ଜୁହାର। ଟିକେ ମିମ୍ ମାନେ ଟିକେ କମ୍ ହେତା ବେଲେ ଆମର୍ ପଶ୍ଚିମ ଓଡ଼ିଶା ଡେଭଲପ କରବା, ଆମର୍ କୋଶଲ ରାଜ୍ୟ, ବୁଝଲ? ଆର୍ ଇ ପ୍ରକାର ଯଦି ଭିଡିଓ ମାନେ ବନାବ, ସଙ୍ଗ ମାନେ ବନେଇ କରି ଛାଡ଼ବ ବଏଲେ କେ ଜାନି ୟୁଟ୍ୟୁବ ବି ଆମର୍ ପଶ୍ଚିମ ଓଡ଼ିଶାକେ ବ୍ୟାନ୍ କରି ଦେଇ ପାରେ। ଇଟା ଭଲସେ ଧ୍ୟାନ ସେ ଶୁନ ଭାଇ ମାନେ, କାଏଁଥି ଲାଗି ମୁଇଁ କହୁଛେଁ। ତ ମେନ୍ ମୁଦ୍ଦାକେ ଆସ୍ମା। ଦେଖ, ମତେ ଗୁଟେ ଭାଇ ସକାଲେ ଆଜି ଫୋନ କଲେ, କହେଲେ, "ଦା, ମୋର୍ ବ୍ଲଗକେ ନେଇକରି ମୁଇଁ ଭିଡିଓଟେ ବନାବାର ଅଛି।" ତ ମୁଇଁ ଡାଇରେକ୍ଟ ଭାଇକେ ମନା କଲି, "ଭାଇରେ, ତୁଇ ଗାନା ମାନେ କେନ୍ତା କେନ୍ତାରେ ବାହାରୁଛୁ, ତୁଇ ଦେଖୁଛୁ କି ନି ଭାଇ? ଟିଟଲାଗଡ଼, ବଲାଙ୍ଗୀର, ସମ୍ବଲପୁର, କେଡ଼େ କେଡ଼େ ଗ୍ୟାଙ୍ଗଷ୍ଟାର ଅଛନ୍ ରେ ବୁଆ, ଡିଷ୍ଟ୍ରିକ୍ଟ ମାନକେ ନେଇକରି ଇମାନଙ୍କର ଝଗଡ଼ା ଚାଲିଛେ। ଇ ବ୍ଲକ ଲେଭେଲର କଥା ତ, ସାଇରି ଫାଇରି ନାଇଁ କରନ।" କେତେବେଲେ ଭେଲ କେନ୍ ଗୁଟେ ତାକର, ତୁଇ ଧରି ନେ ଆମର ବେଲପଡ଼ା ବ୍ଲକ, ବେଲପଡ଼ା ବ୍ଲକ ହିସାବେ କିଛି ଗୁଟେ ସାଇରି କହିଦେବୁ, ଟିଟଲାଗଡ଼ ବାଲେ ଜୁଗିଥିବେ କେଁ ତତେ। କେନର୍ ଛୁଆରେ, କେନ୍ ଡିଷ୍ଟ୍ରିକ୍ଟର ଛୁଆରେ ବୋଲେ ତତେ କମେଣ୍ଟ କରବେ। ଆଉ କମେଣ୍ଟରେ ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଯଦି ବୋଇଲୁ ବୋଲେ ଟିଟଲାଗଡ଼ ବାଲେ ତ ତୋର ଭିଡିଓ ଆର୍ କେନ୍ତା କେନ୍ତା କମେଣ୍ଟ କରବେ ଯେ ନାଇଁ କହନ ବୋଇଲେ। ତ ସେ ଭାଇ ଠିକ୍ ଅଛେ ଦା, ନାଇଁ କରୁ ବୋଇଲେ। ସୋ ଫ୍ରେଣ୍ଡସ୍, ଆଗରୁ ଭିଡିଓ ମାନେ ପଡୁଥିଲା, ପଡୁଥିଲା କି ନି କହ? ନିଜର ଡିଷ୍ଟ୍ରିକ୍ଟ ମାନକେ ନେଇକରି କେତେ କେତେ ସାଇରି ମାନେ ବନଉଥିଲେ। ତ ସେ ଜିନିଷଟା ଇହାଦେ କରବା ଲାଗି ଡରୁଛନ୍। କାଏଁ ଯେ ବୋଇଲେ ଆପଣ ମାନଙ୍କର ଲାଗି ଦଦା ମାନେ, ଇ ଯେନ୍ ଡିସ୍ ମାନେ ନି ଚଲେଇଛ କେଁ, ଆପଣ ମାନଙ୍କର ଗାନା ତ କାଁ କର୍ମା କହ, ଶୁନଲେ ବି ଇୟାରକର୍ଡ ଲଗେଇକରି ଶୁନଲେ ଯାକ ହେସି ଭାଇ। ଆର୍ ହେନ୍ତା ଯଦି ଶୁନୁଥିବା ବୋଇଲେ କାଣା ନି କାଣା କହି ଦଉଛ। ସୋ ଛାଡ଼, ସେ ଗାନାରେ ବି ମୁଇଁ ଗୁଟେ ରିଲ୍ସ ବନେଇଥିଲି, ଚଲବା ତ। ଆ କଲେ କଲେ ଗିଲ୍ ଯେନ୍ ଗୁଟେ ୱାର୍ଡ ନି ଅଛେ, ହେ ଗୁଟେ ୱାର୍ଡ ଲାଗି ମୁଇଁ ଭିଡିଓ ବନେଇଲି ଯେ ମତେ ଏନ୍ତା କମେଣ୍ଟ ମାନେ ଆଲା, ଭାଇ ମାନେ, ମୁଇଁ ହେ ସଙ୍ଗରେ ହେ ୱାର୍ଡକେ ଆର୍ ଭିଡିଓ ନାଇଁ ବନେନ। ସୋ ଭାଇ ମାନେ, ଏଥିଲାଗି କହୁଛେଁ ଦେଖ, ଦଦା ମାନେ, ତମେ ନୂଆ ନୂଆ ଗାନା ମାନେ ବରଉଛ, ତମର ଗାନା ମାନେ ଟ୍ରେଣ୍ଡିଂରେ ବି ଯାଉଛେ, ହେଲେ ଆମର ପଶ୍ଚିମ ଓଡ଼ିଶା ଇ ଇଣ୍ଡଷ୍ଟ୍ରିକେ ଭାଇ ଟିକେ ଦେଖିକରି ବହୁତ ସାନିଘାଟି ହେଇଗଲାନ। ଆର୍ ଯେତେ ବି ଭାଇ ମାନେ ମୁଇଁ କହୁଛେଁ, ଯେତେ ଗଲତ ଗାନା ମାନେ ବନୁଛେ, ଗଲତ ଭିଡିଓ ବନୁଛେ, ବେଶୀ ଦେଖୁଛ ଆର୍ ବେଶୀ ଲାଇକ୍ କରୁଛ, ହେନ୍ତା କିଛି ନାଇଁ। ହେଲେ ଭାଇ ମାନେ, ଗଲତକେ କାଏଁ କରି ସାଥ ଦଉଛ? ସହିକେ ସାଥ ଦିଅ, ହେଲା। ମୁଇଁ କେହନି କାହାକେ ତାର ମାନେ ଗଲତ ନି କହବାର୍, କାହାର ଗାନା ଗଲତ ନି କହବାର୍ ଏଇଟା। ବୁଝଲ? ଭଲସେ ବନ ମୁଇଁ ବୋଲୁଛେଁ, ବୁଝଲ? ତମେ ଭଲସେ ଗାନା ମାନେ ବନ, ଭଲସେ ଆମେ ଦେଖମୁ, ଭଲ୍ ଭଲ୍ କମେଣ୍ଟ କରମୁ। ସୋ ଫ୍ରେଣ୍ଡସ୍, ତମର ଗାନା ମାନକେ ମୁଇଁ ବି ରିଲ୍ସ ବନେଇ ଦଉଛେଁ ଯେ ମୁଇଁ ବି ଗାଲି ଖାଉଛେଁ ସେଠି। ସୋ ଆଜଠାନୁ ହେନ୍ତା ଗାନା ମାନକେ ମୁଇଁ ରିଲ୍ସ ବି ନି ବନାଏ। ତ ଭାଇ ମାନେ ଦେଖ, ଏଇଟା ଆମର ସାଇରି ବନାବାର ବି କାଲ୍ ହେଇଗଲା, ଆମେ ଅମକା ଡିଷ୍ଟ୍ରିକ୍ଟ ଛୁଆ, ଢିମକା ଡିଷ୍ଟ୍ରିକ୍ଟ ଛୁଆ, ଏଇ ଜିନିଷଟା ବି ଆମେ କହି ନି ପାରବାର୍ ନା, ଡରି ମରୁଛୁ ଭାଇ, କି କେତେବେଲେ କାଣା କରିଦେବା ବୋଲିକରି, ଗଲତ କମେଣ୍ଟ ଆସିଯିବା ବୋଲିକରି। କାଏଁ ଯେ ବୋଇଲେ ଦେଖ, ମୁଇଁ ହେନି ବଲାଙ୍ଗୀରର ଛୁଆ, ମୋର୍ ବଲାଙ୍ଗୀର ନାଁରେ କେନ୍ଟା ଗୁଟେ କହେମି ଯଦି ବୋଇଲେ ଟିଟଲାଗଡ଼ ନି ଛାଡ଼େ ନା, କାଏଁ କିଛି କହି ଦେଖ। ଇ ତମେ ମାନେ ଯେନ୍ ଗ୍ୟାଙ୍ଗଷ୍ଟାର ନି ଲଗେଇଛ, ଫାଇଟ୍ ଏନ୍ତା ଏନ୍ତା କରୁଛ ଯେ। ଇଥିର୍ ଲାଗି ଭାଇ ମାନେ ଆମେ ଡିଷ୍ଟ୍ରିକ୍ଟ ବାବଦରେ ନେଇକରି ଭିଡିଓ ବନାବାଟା ଆମକେ ଡର ଲାଗଲା ନା। ତ ଭାଇ ମାନେ, ମୁଇଁ ତମକେ ନେହୁରା ହଉଛେଁ, ଦେଖ, ଯେତେ ହେଲେ ବି ଆମର ପଶ୍ଚିମ ଓଡ଼ିଶାର ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଭାଇ ମାନେ ଟିକେ ବଚେଇ କରି ରଖ, ବହୁତ ପୁରା ଖରାପ ରାସ୍ତେ ପଲେଇ ଗଲା ନା, ବୁଝଲ? ତ ମୁଇଁ ଯେନ୍ ଯେନ୍ ଭାଇ ମାନେ ଏଇ ଗଲତ କାମ କରୁଛ ଆର୍ ଗଲତ ଭିଡିଓ ବନଉଛ, ମିମ୍ ଫିମ୍ ଯେତେ ସବୁ ଡାଲୁଛ କି ନି, ସେମାନକେ ଜୁହାର କରୁଛେଁ, ନେହୁରା ହଉଛେଁ। ନେକ୍ସଟ ଟାଇମ ଟିକେ ଭାବି ଚିନ୍ତି କରି କର ଭାଇ ମାନେ। ସର୍ଟ କାଣା ହଉଛେ, ବନେଇ ଦଉଛେ, ଆମେ ଦେଖୁଛୁ, ଭଡ଼ାସ, ଭଡ଼ାସ। ଏ ମାଗିହା ରେ, କେନ୍ତା କଥା ମାନେ ହଉଛେ ଜାନଲ? ଇ ଜିନିଷଟା ମାନେ ଭାଇ ମାନେ ତମକେ ଜୁହାର କରୁଛେଁ। ଆର୍ ଯେତେ ବି ଦାଦା ଭାଇ ମାନେ ମୋର ଭିଡିଓ ଦେଖୁଛ ଭାଇ ମାନେ, ଗଲତ ନି ଭାବବ। ମତେ ଇ ଆମର ଏଡିଆଇ ବାବାର ଆଉ ଆମର ଏଲେକ୍ସ ଦାର ଯେନ୍ ଦୁଇଟା ସଙ୍ଗ ନି ଅଛେ ଭାଇ ମାନେ, ତମେ ଟିକେ ଭଲସେ ଶୁନବ ହେଲା। ଇ ମାନେ ନିଜେ ନିଜେ ଇ ପାର୍ଟି ସେମନକେ ହୁଡୁଛ, ସେ ପାର୍ଟି ସେମନକେ ହୁଡୁଛ, କାନାରେ ଏଇଟା ପୁରା ସେ ଲାଇଭ ମୁହାଁମୁହିଁ ହେଲା ବାଗି। ଇ ମାନେ ସେଟାକେ ଡରବାର୍ ନି କି ସେ ମାନେ ସେଟାକେ ଡରବାର୍ ନି, ଇଟା କାଏଁଥି ଲାଗି ଆମେ କହେମୁ କେଁ? ମୁଇଁ 100% ଜାନଛେଁ କାଏଁଥି ଲାଗି। ଆଗକେ ବଢବାର୍ ଲାଗି ଭାଇ ମାନେ ତମେ ଏଇ ଜିନିଷଟା କରୁଛ। ହେଲେ ପାରେ ଯଦି ହୁଡ଼ା କୁଦା କରିଦେଲ ବୋଲେ ହେ ହୁଡ଼ା କୁଦା ମେଟି ନି ଯାଏ, ହେଟା ରେକର୍ଡ ରହୁଛେ, ବୁଝଲ? ତମେ ଯେତେ ଆଗକେ ଗଲେ ବି କେନ୍ କେନ୍ ଗାନାରେ ଆଗକେ ଯାଇଛ ବୋଲିକି ସବେ ଜାନବେ। ତ ଭାଇ ମାନେ, ଏନ୍ତା ଖରାପ ଜିନିଷ ବନେଇକରି ନାଇଁ ଚାଲ ଆଗକେ, ଭଲ୍ ଜିନିଷ ବନେଇକରି ଚାଲ, ବୁଝଲ? ତ ଶୁନ, ଆର୍ ଗୁଟେ କଥା ଭାଇ ମାନେ, ତମେ ଆଗକେ ଗଲ ନ ହେଲା, ବର୍ତ୍ତମାନ ମୋର୍ ହିସାବରେ ବୋଲ ତ, ମୁଇଁ ତ ତମର ବାବଦରେ କାଣା କାଣା ଇସ୍ୟୁ ହେଇକରି ତମେ ଏନ୍ତା ଗାନା ମାନେ ବନଉଛ ଆର୍ ହୁଡ଼ା କୁଦା ଚାଲିଛେ, ମୁଇଁ ନାଇଁ ଜାନବାର୍ ତେଲ୍। ଫେର୍ ବି ମୁଇଁ ଗୁଟେ କଥା କହେମି, ତମେ ବଡ ଦା ମାନେ, ଜୁହାର କରୁଛେଁ ତମକେ, ଇଟା ମାନେ ଟିକେ ତମେ ମିଲାମିଶା ହେଇଦିଅ ଦାଦା ମାନେ। ଆରୁ ଇ ଜିନିଷଟାକେ ଟିକେ କଣ୍ଟ୍ରୋଲ କରୁଁ। ଆମର ପଶ୍ଚିମ ଓଡ଼ିଶାର ନାଁ ଘାଟି ଗୁଲି ହେଇଗଲାନ ଇ ହୁଡ଼ା କୁଦା ସଙ୍ଗ ରେ ଏକା, ବୁଝଲେ ତ ଭାଇ ମାନେ? ମୋର ଭିଡିଓ ଯଦି ଭଲ୍ ଲାଗିଛେ ବୋଲେ ଲାଇକ୍, ସେୟାର, କମେଣ୍ଟ କରବାର ନି ଭୁଲବେ। ଆର୍ ଗୁଟେ କଥା ଭାଇ ମାନେ, ଯାହାକେ ଖରାପ ଲାଗିଛେ ବୋଲେ ବି ମତେ କମେଣ୍ଟ କରବେ, କାଏଁ ଯେ ଏନ୍ତା ବୋଲୁଛୁ ବୋଲିକରି, ହେଲା। ତାର କାରଣ ମୁଇଁ ଫେର୍ କହେମି। ଜୁହାର, ଜୟ ମା ସମଲେଇ।